So hi everyone, I hope ସବେ ଭଲ୍ ରହେବେ, ଏତେ ମୁଇଁ ଆଶା କରୁଛେ। ସୋ ଗାଇଜ୍, ଆଏଜ୍ କା ମୋର୍ ବ୍ଲଗ୍ ହଉଛେ, ମୁଇଁ ଆଏଜ୍ ଆମର୍ ଓଡ଼ିଶାରୁ ଆଉ ଗୋଟେ ଷ୍ଟେଟ୍‌କୁ ମୁଇଁ ଯାଉଛେ, ବୁଝଲେ କି ନାଇଁ? ତ ଆଏଜ୍ ଟା ମୁଇଁ ଆକ୍ଚୁଆଲି ମୁଇଁ ଯିବା ଫୁଲ୍ ଜର୍ଣ୍ଣିଟା ଆପଣମାନକେ ମୁଇଁ ଆଏଜ୍ ମୁଇଁ ଦେଖାମି। ଯେନ୍ତା କି ମୋର୍ ଗାଡ଼ିର ଆକ୍ଚୁଆଲି ପରମିଟ୍ ନାଇଁ ନା, ଆକ୍ଚୁଆଲି ବୁଝଲେ କି ନାଇଁ, ମୋର୍ ଗାଡ଼ି ପରମିଟ୍ ନାଇଁ ନା। ତ ୱିଦାଉଟ୍ ପରମିଟ୍ ନା ମୁଇଁ ଆଉଟ୍ ଅଫ୍ ଷ୍ଟେଟ୍ ମୁଇଁ କେନ୍ତା ଭିତର ସମ୍ବି, ସେଟା ଆପଣମାନକେ ଦେଖାମି। ଭିଡ଼ିଓ ଲାଷ୍ଟ ପର୍ଯ୍ୟନ୍ତ ଦେଖବେ, କାଣା କାଣା ଅଛେ, କେନ୍ତା କେନ୍ତା, କେନ୍ କେନ୍। ସୋ ଗାଇଜ୍, ଫାଇନାଲି ମୁଇଁ ଏଇଟା ଆମର ମୁନିଗୁଡ଼ା ପଲେଇ ଆସିଛେ। ଆଉ ଆମ୍ବୁଲାନ୍ସ ଗୋଟେ ଯାଉଛେ, ଯାହାକି ବାଟ ଦେଇଦେମି, ବୁଝଲ କି ନାଇଁ? ଆମ୍ବୁଲାନ୍ସକେ ନିହାତି ରେସପେକ୍ଟ ଦେବ ଭାଇ, କାଏଁ ଯେ ବୋଲେ ଏନ୍ତା ଦିନ ସବକର୍ ଆସ୍ସି, ବୁଝଲ କି ନାଇଁ? ତ ଫାଇନାଲି ଏବେ ମୁଇଁ ମୁନିଗୁଡ଼ା ପହଞ୍ଚି ଯାଇଛେ। ତ ମୁନିଗୁଡ଼ାରୁ ହିଁ ମୁଇଁ ଯିବାକୁ ପଡ଼ବା। ସାମ୍ନାରେ ମୋର୍ ଗ୍ଲାସ୍ ବି ଫାଟି ଯାଇଛେ ଗାଇଜ୍, ଏଇଟା ପୁରା ସ୍କ୍ରାଚ୍ ହେଇଯାଇଛେ। ଏଇଟା ଆକ୍ଚୁଆଲି ଗାଡ଼ି ମୁଇଁ ରଖିଥିଲି, ବୁଝଲ କି ନାଇଁ? ଗାଡ଼ି ରଖିଥିଲି ଆଉ କେନ୍ ଶଲା ଗୋଟେ ଏଇଟା ମାରି ଦେଇଛେ, ପଥର ନା କାଣା ଏଇଟା ବଜେଇ ଦେଇଛେ, ତ ଗ୍ଲାସ୍ ଫାଟି ଯାଇଛେ। ତ କାଇଁ କର୍ମା, ପଇସା ପଥର ବି ଟିକେ 2 ଦିନ ଟିକେ ସର୍ଟେଜ୍ ଚାଲିଛେ, ତ ଲଗେଇ ନାଇଁ ପାରବାର। ହେନ୍ତା ବି ଟିକେ ଆଉ ଟିକେ ଯାଉ, କେତେ ଦିନ ଯିବାର ଅଛେ ଯାଉ। ଏଇଟା ଯେନ୍ ଏ ଲାଇନ୍ଟା ଯେନ୍ ଅଛେ, ଏଇଟା ପୁରା ତଲ୍ ଯାଏ କ୍ରସିଂ ହେଲା ପରେ ହିଁ ଚେଞ୍ଜ କରମି ବୋଲି ମୋର୍ ପ୍ଲାନିଂ ଅଛେ, ବୁଝଲେ କି ନାଇଁ? ତ ଏଇଟା ହଉଛେ ମୁନିଗୁଡ଼ା ଗାଇଜ୍। ସୋ, ଏଛେନ୍ ମୁଇଁ ମୁନିଗୁଡ଼ା ସିଟି ଭିତର୍ ନେ ଅଛେ ମୁଇଁ ଇଟା। ତ ଦେଖି ପାରୁଥିବେ, ମୁନିଗୁଡ଼ା ସିଟିଟା ହଉଛେ ଇଟା। ଏନ ଆକ୍ଚୁଆଲି ନାଁକେ ଖାଲି ଛୋଟିଆ ସିଟି ଆଏ, ଛୋଟିଆ ଟାଉନ୍ ଆଏ ନାଁକେ ଖାଲି ଇଟା ଖାଲି, ଲେକିନ୍ ଏନ ଖୁବ୍ ପ୍ରକାର ଲୋକ୍ ଏନ ଅଛନ୍, ବହୁତ ପ୍ରକାର ଲୋକ୍ ଅଛନ୍, ବହୁତ ପ୍ରକାର ଜିନିଷ ଏନ ମିଲଛି। ଆପଣମାନେ କେବେ ଭାବି ବି ନଥିବେ। ଇଆଡ଼େ ଦେଖି ପାରୁଥିବେ, ଇଆଡ଼େ ହଉଛେ, ଏଇଟା ହଉଛେ ଷ୍ଟେସନ୍, ବୁଝଲେ କି ନାଇଁ? ଷ୍ଟେସନ୍ ସେ ସାଇଡ୍ ଅଛେ। ତ ବହୁତ ପ୍ରକାର ଜିନିଷ ଏନ ମିଲଛି, ଆପଣମାନେ ଯେନ୍ଟା ଚାହିଁଲେ ସେଟା ମିଲି ଯାଏସି ଏନ। ତ ଏଇଟା ହଉଛେ ମୁନିଗୁଡ଼ା ସିଟି। ତ ଯେନ୍ତା କି ମୁଇଁ ଇଟା ସିଟି ଲାଷ୍ଟ ପାଖାପାଖି ପଲେଇ ଆଇଲିନ। ଆକ୍ଚୁଆଲି ସିଧା ସିଧା ଠିକ୍ ଅଛି, ଆକ୍ଚୁଆଲି ଆଏଜ୍ ଓପନ୍ ଅଛେ, କାଏଁ ଯେ ବୋଲେ ନାଜଦିକ୍ ନେ ହିଁ ଷ୍ଟେସନ୍ ଅଛେ, ବୁଝଲେ କି ନାଇଁ ଇଟା। ତ ଏନ ଆକ୍ଚୁଆଲି LC gate ଯଦି ପଡ଼ବା ବୋଲେ ମ୍ୟାକ୍ସିମମ୍ ଅଧା ଘଣ୍ଟା ପ୍ଲସ୍ ପଡ଼ସି। ତ ଆଏଜ୍ ମୋର୍ ଟାଇମ୍ଟା ଟିକେ ମତେ, ଆଏଜ୍ ମୋର୍ ଟାଇମ୍ ଟିକେ ଭଲ୍ ହେନ୍ତା ଲାଗୁଛେ ତ। ତ ଆଏଜ୍ LC gate ମୋର୍ ଭାଗ୍ୟନେ ନାଇଁ ପଡ଼ିଥାଏ ନା, ନାଇଁ ତ ଏନ ଆଉ ଅଧା ଘଣ୍ଟା ପ୍ଲସ୍ ଏନ ମତେ ଜୁଗବା ଲାଗି ପଡ଼ିଥିତା, ବୁଝଲେ କି ନାଇଁ? ତ ଫାଇନାଲି ଏଇଟା ମୁଇଁ LC gate ଏବେ ମୁଇଁ ପାର କଲି। ଦେଖାମି ଆଉ ସବୁ ଆଗକେ କାଣା କାଣା ଅଛେ, ସବୁ ଦେଖାମି ଆପଣମାନକେ। ସୋ ଗାଇଜ୍, ଇଟା ମୁଇଁ ଏବେ ପହଞ୍ଚି ଯାଇଛେ, ଇଟା ହଉଛେ ବିଷମକଟ, ବୁଝଲେ କି ନାଇଁ? ଇଟା ହଉଛେ ବିଷମକଟ। ମୁଇଁ ଏଇଟା ଟାଉନ୍ ଭିତରେ। In the open, dried out tears of sorrow, lacking all emotion. Show guys, ଏଛେନ୍ ମୁଇଁ ଅଛେ ଇ ଜାଗାନେ, ଆପଣମାନେ ଚାରିଆଡ଼େ ମୁଇଁ ଦେଖି ପାରୁଥିବେ ଇ ଜାଗାନେ, ଏଇଟା ମୁଇଁ ଅଛେ। ଆକ୍ଚୁଆଲି ଏଇଟା ସେ ଆଡ଼ୁ କହିବାକୁ ଗଲେ ରାୟଗଡ଼ା ଅଛେ, ଆଉ ଏ ଆଡ଼େ ଅଛେ ଜେକେ ଅଛେ। ତ ବର୍ତ୍ତମାନ ଇଆଡ଼ୁ ମୁଇଁ ଜେକେ ଆଡ଼ୁ ଆସିଛେ, ଏଇଟା ମୁଇଁ ରାୟଗଡ଼ା ଆଉ ଜେକେ ସେଣ୍ଟ୍ରାଲ ଏଇଟା ଅଛେ। ଆକ୍ଚୁଆଲି ଯେତେବେଲେ ବି ସବୁବେଲେ ମୁଇଁ ଯାଏ, ଆନ୍ଧ୍ର ଆଡ଼େ ଯେତେବେଲେ ବି ମୁଇଁ ଯାଏ, ବୁଝଲେ କି ନାଇଁ? ତ ଆକ୍ଚୁଆଲି ମୁଇଁ ଏନ ସେଣ୍ଟ୍ରାଲ ମୁଇଁ ଆକ୍ଚୁଆଲି ରହିକରି ଯିମି। ତ ମୋର୍ ଏନ ରହିବା କାରଣ କାଣା ହଉଛେ, ଆପଣମାନଙ୍କୁ ମୁଇଁ ଦେଖଉଛେ। ତ ଆକ୍ଚୁଆଲି ଏବେ ମତେ ବହୁତ ଶୋଷ ଲାଗୁଥିଲା, ବିଶ୍ୱାସ କର, ବୁଝିଲେ କି ନାଇଁ? ତ ଆଜ ମୁଇଁ ଏବେ ନନା ଜୁସ୍ ଟା ମୁଇଁ ପିଇ କରି ଯିମି। ଦାଦା, ଗୋଟେ କର, ଗୋଟେ କର। ତ ଭାଇକେ ମୁଇଁ ଏବେ କହିଛେ, ଏବେ ଇଏ ଆଖୁ ଜୁସ୍ ଟା କରିଦେବେ। ଆକ୍ଚୁଆଲି ବହୁତ ଟ୍ରାଭେଲ ଟା କରୁ କରୁ ଗାଇସ୍, ଆକ୍ଚୁଆଲି ଅମ୍ବାଲା ଆଡୁ ଆସୁ ଆସୁ ଏଡୁ ଆକ୍ଚୁଆଲି ବହୁତ ତଣ୍ଟି ବି ଶୁଖି ଯାଉଛେ, ବୁଝିଲେ କି ନାଇଁ? ତଣ୍ଟି ବି ଶୁଖି ଯାଉଛେ। ଦେଖି ପାରୁଥିବେ, ଇଆଡେ ପୁରା ଆଖୁ ଚାଷ କରା ହେଇଛେ। ଏ ଭାଇ ପାଖରେ ପୁରା ନ୍ୟାଚୁରାଲ ଆଖୁ ଜୁସ୍ ଟା ମିଲଛି, ବୁଝିଲେ କି ନାଇଁ? ତ ଭାଇକେ ଏବେ କହିଛେ, ଆଖୁ ଜୁସ୍ ଟା ଦେବେ, ମୁଇଁ ଆଖୁ ଜୁସ୍ ପିଇମି, ଆଉ ପୁଣି ଥରେ ମୁଇଁ ଚାଲମି ଯିମି। କିଛି ନା କିଛି ଗୋଟେ ଜୁସ୍ ଫୁସ୍ କିଛି ନାଇଁ ପିଇଲେ ବୋଲେ ମନ ଶାନ୍ତି ନାଇଁ ଲାଗେ। ତ ଆକ୍ଚୁଆଲି ମତେ ଯାହା ହିସାବ ଲାଗୁଛେ, ଦେଖି ପାରୁଥିବେ, ଇଆଡେ ଚାଷ କରିଛନ୍ ଦାଦା, ହେଲା। ତ ଯେନ୍ତା କି ଆଖୁ ଜୁସ୍ ଟା ପଳେଇ ଆସିଛେ, ପିଇ ଦେଖମା। ବାଃ, ଏନ୍ତା ଲାଗୁଛେ ଯେ 5 କେଜି ଚିନି ଡାଲଲା ବାଗି ଲାଗୁଛେ। ବାକି ଖୁବ୍ ମିଠା ହେ, ବୁଝିଲେ କି ନାଇଁ? ଆମର ଆଖୁ ଜୁସ୍ ଖୁବ୍ ମିଠା। ତ ଆଖୁ ଜୁସ୍ ପିଇ ପିଇ କରି କରୁଛନ୍। ଭାଇନା ଟିକେ ପଚାରବ। ଭାଇ, ଆଚ୍ଛା, ମୁଁ ୟୁଟ୍ୟୁବ ଲାଇଭ୍ ବ୍ଲଗ୍ ଟେ ବନଉଛେ, ତ ଏଇଟା ମାନେ ତମ ନିଜର ଏଇଟା, ନିଜର ଆଖୁ ବାଡ଼ ନା? ଆଚ୍ଛା, ଆଚ୍ଛା। ମାନେ ଆଖୁ ବାଡ଼, ଅଦା ବାଡ଼, ପୁଦିନା ବାଡ଼ ସବୁ ଆମ ନିଜର ଏକା। ସବୁ ନିଜର ଅଛି। ସବୁ ନିଜର ଏକା। ସେଥିପାଇଁ ତ ଏତେ ମିଠା ହେ। ସବୁବେଳେ ମୁଁ ଯେବେ ବି ଆନ୍ଧ୍ରା ଯାଏ, ମୁଁ ତମଠୁ ହିଁ ପିଇକି ଯାଏ ଭାଇ। ବୁଝିଲ କି ନାଇଁ? ସୋ ଗାଇଜ, ଏଇଟା ସବୁ ତାଙ୍କର ନିଜରଟା ହେକାନ, ବୁଝିଲେ କି ନାଇଁ? ତାଙ୍କର ନିଜରଟା ହେକାନ, ବାହାରୁ କେନ ମଗେଇ କରି ଆକ୍ଚୁଆଲି ଏନ ତାଙ୍କର ଆଖୁ ଜୁସ୍ ନାଇଁ ବିକ୍ରି କରବାର, ନିଜରଟା ହିଁ ତାଙ୍କର ସବୁ କିଛି। ମାନେ ବହୁତ ଭଲ ଲାଗ୍ସି। ଯେବେ ବି ଯଦି ରାୟଗଡ଼ା ବା ଆନ୍ଧ୍ରା ଯିବାର ଅଛି, ନିହାତି ଭିଜିଟ କରବେ ଆଉ ଏଇ ଜାଗା ନେ ପିଇବେ। ତ ଭାଇକେ ଦେଖିଥିବେ ଭଲ କରି। ଭାଇ, ତମର ନାଁ କାଣା? ଭାଗୀରଥି। ହଁ, ଭାଗୀରଥି। ତ ଭାଇ ପାଖରେ ପିଇବେ, ବହୁତ ଟେଷ୍ଟି ଅଛେ, ବହୁତ ବଢିଆ ଅଛେ। ନିହାତି ଭିଜିଟ କରବେ ଯଦି ଯିବାର ଅଛି ଲଙ୍ଗ ଟୁର ବୋଲେ। ଏ ରୋଡରେ ଯଦି ଯାଉଛନ୍ ବୋଲେ ନିହାତି ଆସବେ ଏନକେ। Okay, 10 of 10. Show ତ ଏବେ ଯିବାକେ ପଡବା ଆଉ। ତ ଯିମି। ତ let's go. ବୋଟଟା ଏଇଟା ଏବେ ମୁଇଁ ରାୟଗଡ଼ା ଏବେ ମୁଇଁ ଆସିଗଲି, ବୁଝିଲେ କି ନାଇଁ? ବୋଟଟା ଏତେ ଝାକାସ ନାଇଁ ଆସିଥିବା। ଆକ୍ଚୁଆଲି ଏ ବୋଟଟା ସେ ଆଗେ ଥିଲା, ବୁଝିଲେ କି ନାଇଁ? ଏବେ ଇଏ ପଛକେ କେନ୍ତା ଧରି ପଳେଇ ଆଇଲେ, ଆଉ ଟିକେ ଇଆଡ଼େ ଡିଷ୍ଟାନ୍ସ ହେଇଗଲା ନା କାଣା, ମୁଇଁ ତ ବୁଝି ନାଇଁ ପାରବାର୍। ଦେଖି ପାରୁଥିବେ। ଆକ୍ଚୁଆଲି ଗାଇଜ, ମଝିରେ ଗୋଟେ ନ୍ୟୁଜ ଦେଖିଥିବେ, ଏ ବ୍ରିଜରେ ଗୋଟେ ବହୁତ ବଡ଼ ଲରି ଗୋଟେ ତଲେ ପଡି ଯାଇଥିଲା, ବୁଝିଲେ କି ନାଇଁ? ଏଡ଼େ ବଡ଼ ଲରି ଗୋଟେ ତଲେ ପଡି ଯାଇଥିଲା। ଭାଗ୍ୟ ଭଲ ଯେ କାହାର ଉପରେ ନାଇଁ ପଡି, କାହାକେ ବି କିଛି ନାଇଁ ହେଇ, ବୁଝିଲେ କି ନାଇଁ? ସେ ଜାଗା ପଏଣ୍ଟଟା ଆପଣମାନଙ୍କୁ ମୁଁ ଦେଖେଇ ଦଉଛେ। ସେ ଜାଗା ପଏଣ୍ଟ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ, କେନ୍ ପାଖେ ପଡିଥିଲା। ଏ ଦେଖୁନ୍ ଗାଇଜ, ଏ ଦେଖୁନ୍, ଇଏ ଯେନ୍, ଇଏ ମାନେ, ଇଏ ଏବେ କରି ଯେନ୍ ପ୍ଲାଷ୍ଟର କରାହେଇଛେ, ଏବେ ଯେନ୍ କଲରିଂ କରାହେଇଛେ, ସେ ଜାଗାଟା, ବୁଝିଲେ କି ନାଇଁ? ସେ ଜାଗାରେ ଆକ୍ଚୁଆଲି ବହୁତ ବଡ଼ ଲରି ଗୋଟେ ହେନ ପଡିଗଲା, ବୁଝିଲେ କି ନାଇଁ? ବହୁତ ବଡ଼ ଲରି। ତ ଗାଇଜ, ଏ ରାସ୍ତା ହଉଛେ ଏଇଟା, ମୁଇଁ ଆକ୍ଚୁଆଲି ଲେଫ୍ଟକେ ଯିମି। ଏଟା ସିଧା ଯଦି ଯିବ ବୋଲେ ତମେ ପଲେଇ ଯିବ ସିଧା ଟିକିରି କୋରାପୁଟ ପଲେଇ ଯିବ, ବୁଝିଲେ କି ନାଇଁ? ସିଧା ତମେ ଯଦି ଯିବ ବୋଲେ, ଲେକିନ ମତେ ସିଧା ଯିବାର ନାଇଁ ନା ଭାଇ, ମୁଇଁ ଯିବାର ଅଛି ଆନ୍ଧ୍ରା ବବଲି ଯିବାର ଅଛି, ବୁଝିଲେ କି ନାଇଁ? ତ ମୁଇଁ ଟିକେ ଲେଫ୍ଟକେ ମୁଡ଼ି ଦେଲି। ଆକ୍ଚୁଆଲି ଏ ରୋଡ ନେ ବି ଆକ୍ଚୁଆଲି ସାନ ଗାଡ଼ି ଆଏ ବୋଲି କରି ଏଣ୍ଟ୍ରି ହେଇ ଯାଉଛେ, ଲେକିନ ବଡ଼ ଗାଡ଼ି ଯେ ବି ନେଇ କରି ଆସବେ, ଯେ ବି ହାଇବା ଫାଇବା, ଲରି ଫରି, ଲେକିନ ଏଇ ରାସ୍ତାରେ ଆପଣ ମାନକେ ମାନେ ଏଣ୍ଟ୍ରି କରା ହିଁ ନାଇଁ ଦିଅନ୍। ଏଟା ଖାଲି ସାନ ସାନ ଗାଡ଼ି ମାନକର ଲାଗି ଏଟା ଇଆଡ଼େ ଖାଲି ଏଣ୍ଟ୍ରି ହେସି, ବୁଝିଲେ କି ନାଇଁ? ଦେଖି ପାରୁଥିବେ, ଏଟା ଡିଷ୍ଟ୍ରିକ୍ଟର ବଡ଼ ଗଭର୍ଣ୍ଣମେଣ୍ଟ ହସ୍ପିଟାଲ। ଏନ୍ତା କି ଜାଗା, ଏଟା ହଉଛେ ପ୍ରଭୁ ଆମର ଜଗନ୍ନାଥ ଭଗବାନର ଟେମ୍ପଲ ଏଇଟା, ବୁଝିଲେ କି ନାଇଁ? ବହୁତ ବଡ଼ ଟେମ୍ପଲ ଆଏ। ମାନେ ବହୁତ ବଢିଆ ଫେଷ୍ଟିଭାଲ ହେସି, ମାନେ ଆମର ଯେତେ ରଥଯାତ୍ରା ବହୁତ ବହୁତ ଭିଡ ହେସି, ବୁଝିଲେ କି ନାଇଁ? ବହୁତ ଭିଡ ହେସି ହେନ। ବହୁତ ଭଲ ଲାଗ୍ସି ହେନ ଦେଖି ଆଇବା ଲାଗି, ବହୁତ ଭଲ ଲାଗ୍ସି। ଆଉ ଟିକେ ଆଗେ ଅଛେ ଆମର ରାୟଗଡ଼ା ବୋଲି ନାଇଁ, ସେ ପୁରା ଆମର ଦୁଇଟା ଷ୍ଟେଟ ସବେ ମାନସନ୍ ମା ମାଝି ଗୌରୀ ମନ୍ଦିର ଅଛେ। ଆଗକେ ମୁଇଁ ଆପଣ ମାନକେ ଦେଖାମି। ବେଶୀ କରି ବୋଲେ ତେଲୁଗୁ ପାର୍ଟି ବି ଖୁବ ମାନସନ୍ ଆଏ ମା ମାଝି ଗୌରୀକେ। ବୁଝିଲେ କି ନାଇଁ? ଖୁବ୍ ମାନସନ୍। ଆମେ ବି ମାନସୁ ଯେ ଓଡ଼ିଶା ବାଲେ ହେତେ ଟିକେ ନାଇଁ ଆସନ୍ ଏନକେ, ଲେକିନ ଯେତେବେଲେ ବି ଆପଣ ମାନେ ଟେମ୍ପଲକେ ଯିବେ, ମତେ ଆକ୍ଚୁଆଲି ଟାଇମ ନାଇଁ ନା, ନାଇଁ ବୋଲେ ଆପଣ ମାନକେ ମା ମାଝି ଗୌରୀ ଟେମ୍ପଲ ଯାଇକରି ଆପଣ ମାନକେ ମୁଇଁ ଦେଖେଇଥିତି, ବୁଝଲେ କି ନାଇଁ? ମତେ ଆକ୍ଚୁଆଲି ଜଲଦି ଟିକେ ପହଞ୍ଚବାର ଅଛେ, ଟାଇମ ନାଇଁ ନା, ନାଇଁ ବୋଲେ ଦେଖେଇଥିତି। ଯେତେବେଲେ ବି ଗାଇଜ ଆପଣ ମାନେ ଯିବେ ମା ମାଝି ଗୌରୀ ମନ୍ଦିର କେ, ବୁଝଲେ କି ନାଇଁ? ଯେତେବେଲେ ବି ଯିବେ ମା ମାଝି ଗୌରୀ ମନ୍ଦିର କେ, ବୁଝଲେ କି ନାଇଁ? ଖାଲି ତେଲୁଗୁ ଲୋକ କେ ଦେଖବେ, ବୁଝଲେ କି ନାଇଁ? ଖାଲି ତେଲୁଗୁ ଲୋକ ନାଇଁ, ଏ ଅଣ୍ଡରଗ୍ରାଉଣ୍ଡ ଏବେ ଦେଖି ପାରୁଥିବେ, ଏ ଅଣ୍ଡରଗ୍ରାଉଣ୍ଡ ଅଛେ, ଅଣ୍ଡରଗ୍ରାଉଣ୍ଡ ରୁ ରାଇଟ ସାଇଡ ହେଇକରି ଆଉ ଉପରକେ ଯିବାକୁ ପଡବା। ସେ ଉପରେ ଅଛେ ମା ମାଝି ଗୌରୀ ମନ୍ଦିର। ହେ ବହୁତ ଭଲ, ମାନେ ହେନକେ ବୁଲି ଯିବା ଲାଗି ସନ୍ଧ୍ୟା ଟାଇମ ରେ ବହୁତ ହେନ ଟାଇମ ସ୍ପେଣ୍ଡ କରସନ୍, ଖୁବ ଲୋକ ଆସନ୍, ବାହାର ଲୋକ ବି ଆସନ୍, ସବେ ଆସିକରି ହେନ ବହୁତ, ମାନେ ମେଲ ଫିମେଲ ସବେ ହେନ ଟାଇମ ସ୍ପେଣ୍ଡ କରସନ୍ ସେ ବ୍ରିଜ ରେ, ବୁଝଲେ କି ନାଇଁ? ଦେଖି ପାରୁଥିବେ ହେନ ଖୁବ ଲୋକ। ଏବେ ବି କେତେ ଗୁଡ଼ା ଗାଡ଼ି ମଟର ଏବେ ନାଇଁ ନା, ଆକ୍ଚୁଆଲି ଖରା ହଉଛେ, ତ କିଏ ଏନକ ଖରା ନ ଏନକ ଆଇବେ ଟାଇମ ସ୍ପେଣ୍ଡ କରବା ଲାଗି, କିଏ ବି ନାଇଁ ନା। ଲେକିନ ଏନକ ଆକ୍ଚୁଆଲି ଖୁବ ଲୋକ ଟାଇମ ସ୍ପେଣ୍ଡ କରବା ଲାଗି ଆସନ୍ ଏନ, ଖୁବ ଭଲ ଲାଗ୍ସି। ଆଉ ଯେତେ ବି ରିଲ୍ସ ବନାବା ଲୋକ ତ ଭାଇ ସବେ ଏନ ରିଲ୍ସ ବନାସନ୍। ଏନ ଇଏ ବ୍ୟାକଗ୍ରାଉଣ୍ଡ ଭ୍ୟୁଟା, ମାନେ ଇଏ ଏନ ଭ୍ୟୁଟା ବି ଖୁବ ମାନେ ଭ୍ୟୁ ଯାଏସି। ଆକ୍ଚୁଆଲି ଇଟା, ଏ ଜାଗା ଗାଇଲେ ସବୁବେଲେ ଆକ୍ଚୁଆଲି ମତେ ଗୋଟେ ପୁରୁଣା ସ୍ମୃତି ମତେ ମନେ ପଡ଼େ। ଏ ତଲ୍ ଆଡ଼େ ବହୁତ ବଢ଼ିଆ ଭ୍ୟୁ ଅଛେ। ଯେତେବେଲେ ମୁଇଁ ରାୟଗଡ଼ା କଲେଜ ନ ପଢୁଥିଲି, ସେତେବେଲେ ଏନ ଆମେ ସବୁବେଲେ ପିକନିକ କରବା ଲାଗି ଆମେ ଆସୁ ଆଏ। ମଝି ମଝି ମନ୍ଥଲି, ଇୟର୍ସ ବାଇ ଆମେ ସବୁବେଲେ ଏନକ ଆମେ ପିକନିକ କରବା ଲାଗି ଆସୁ। ଇ ଜାଗା ଏନ ମାନେ ବୁଲବା ଲାଗି ଉପର ଆଡ଼େ ବି ବହୁତ ଭଲ ଭଲ ଜାଗା ଅଛେ। ଦେଖିପାରୁଥିବେ ଇଆଡ଼େ ନଦୀ ଯାଉଛେ, ବହୁତ ବଡ଼ ରିଭର ଆଏ, ବୁଝଲେ କି ନାଇଁ? ବହୁତ ବଡ଼ଟା। ଏନ୍ତା ବେଶୀ ବର୍ଷା ହେବା, ମ୍ୟାକ୍ସିମମ୍ ଗୋଟେ ସପ୍ତାହ ପାଏନ୍ ମାରବା ବୋଲେ ବି ଇ ରୋଡ ଉପରେ ଯାଏ ପାଏନ୍ ଆସସି, ବୁଝଲେ କି ନାଇଁ? ବହୁତ ବଡ଼ ରିଭର ଏଇଟା। ତ ଇ ଜାଗାକା ଯେବେ ବି ମୁଇଁ ଆସମି, ଆକ୍ଚୁଆଲି ଇ ରୋଡ ନେ ମୁଇଁ ଆଇମି, ମତେ ମୋର୍ କଲେଜ ଲାଇଫ, ମୋର୍ କଲେଜ ଲାଇଫରେ ଯେତେବେଲେ ମୁଇଁ ପିକନିକ କରବା ଲାଗି ଆସୁଥାଏ, ଦେଖିପାରୁଥିବ କେତେ ବଢ଼ିଆ ଭ୍ୟୁ ଅଛେ, କେତେ ବଢ଼ିଆ ଭ୍ୟୁ ଅଛେ, ଦେଖିପାରୁଥିବ। ବହୁତ ମଜା ଲାଗ୍ସି ଏନ। ଆମେ ଖୁବ୍ ଆମର୍ ସାଙ୍ଗସାଥି ମାନକେ ସବକେ ମନେ ପଡ଼୍ସି ଇଆଡ଼ୁ। ଏବେ ତ ହେଇଗଲାନ 5-6 ବର୍ଷ, ଆମେ ଯା ରାସ୍ତା ନେ ସେ ରହିଗଲୁ, ସାଙ୍ଗସାଥି ବି ଏତେ ଆମର୍ କଣ୍ଟାକ୍ଟ ନାଇଁ ନା। ଲେକିନ୍ ଏ ଜାଗାକେ ମୁଇଁ ଆଇମି ବୋଲେ ମତେ ସବେ ଲୋକ୍ ମତେ ମନେ ପଡ଼୍ସି। ଏନକା ଆମେ ଆସିକରି କେତେ ବିନ୍ଦାସ ନେ ଆମେ ପିକନିକଟେ ଆମେ। ସୋ ଗାଇଜ୍, ଆକ୍ଚୁଆଲି ଇଟା ମୁଇଁ ପାଖାପାଖି ପହଞ୍ଚି ଗଲିନ। ଇଟା ହଉଛେ ଆମର ମାନେ ଓଡ଼ିଶାର ଚେକ୍ ପୋଷ୍ଟ, ଇଟା ଆନ୍ଧ୍ରା ବର୍ଡର ପାଖାପାଖି ଇଟା ଅଛେ। ଦେଖିପାରୁଥିବେ ଗାଡ଼ି ମାନେ, ବଡ଼ ବଡ଼ ଗାଡ଼ି ଏନ ରହିସି, ସାନ ସାନ ଗାଡ଼ିକେ ତ ଏତେ ନାଇଁ ଅଟକା ହନ୍। ତ ଇଟା ହଉଛେ ଚେକ୍ ପୋଷ୍ଟ, ବୁଝଲେ? ବଡ଼ ବଡ଼ ଗାଡ଼ି ଏନ ରହିସି, କାଣା କାଣା ଚେକିଂ କରସନ୍ ଭାଇ, ମୁଇଁ ତ ନାଇଁ ଜାନେ, ମୋର ଏତେ ନଲେଜ ନାଇଁ ନା। ଲେକିନ୍ ମୁଇଁ ଯେତେ ଥର ବି ଯାଇଛେ, ମତେ କେବେ ବି ଏନେ ନାଇଁ ଅଟକାବାର୍। ତ ଫାଇନାଲି ଏଇଟା ମୁଇଁ ପହଞ୍ଚି ଗଲି। ଏନୁ ଗାଇଜ୍ ଆନ୍ଧ୍ରାଟା ଷ୍ଟାର୍ଟ ହେଲା, ବୁଝଲେ କି ନାଇଁ? ଏନୁ ଆନ୍ଧ୍ରାଟା ଷ୍ଟାର୍ଟ ହେଲା। ମୋର୍ ମୁହଁ ଆଉ ନାଇଁ ନା ଭାଇ, ମୋର୍ ମାନେ ଗ୍ଲାମରଟା ନାଇଁ ନା ଭାଇ। ଏତେ ଦୂରେ ଆସି ଆସି ମୋର୍ 2 ଟଙ୍କା 3 ଟଙ୍କା ହେଇଗଲାନ ମୋର୍ ମୁହଁ, ବୁଝଲେ କି ନାଇଁ? ତ ଏନ ଟିକେ ମତେ ବହୁତ ଭଲ୍ ଲାଗଲା ରହିବା ଲାଗି। ଦେଖିପାରୁଥିବେ, ଇଟା ଆକ୍ଚୁଆଲି କାଣା, କାଇଁ ଗଛ ଏଟା ଲଗେଇଛନ୍। ଏଇଟା ଆକ୍ଚୁଆଲି ଆନ୍ଧ୍ରା ବାଲେ ତ, ତେଲୁଗୁ ବାଲେ ତ ତାଙ୍କର ମାନେ ତାଙ୍କର ଚାଷ୍ ନେ ବହୁତ ତାଙ୍କର ମାନେ ଭଲ୍ ପାଇସନ୍, ଚାଷ୍ ନେ ବହୁତ ପ୍ରକାର ଚାଷ୍ କରସନ୍। ତ ଆକ୍ଚୁଆଲି ଇଟା କମେଣ୍ଟ କରନ୍, କମେଣ୍ଟ କରବେ, ଇଟା ଇ ଗଛର ନାଁ କାଣା? ଦେଖିପାରୁଥିବେ କେତେ ସୁନ୍ଦର ଭାବରେ, କେତେ ବଢ଼ିଆ ମାନେ ଫୁଲ୍ ବଗିଚା ଟାଇପ୍ ଭଳିଆ ପୁରା ଗଛ ପୁରା ରୋପି ଦେଇଛନ୍ ଏଇଟା, ବୁଝଲେ କି ନାଇଁ? ବହୁତ ଭଲ୍ ଲାଗୁଛେ ଏନ ଆଏ ରହିବା ଲାଗି। ସୋ ଗାଇଜ୍, ତ ଫାଇନାଲି ମୁଇଁ ଆଉ ପାଖାପାଖି ପହଞ୍ଚି ଆସଲିନ, ଆଉ କେତେ ଆଉ ଅଛେ ତା, ଆଉ 25-30 କିଲୋମିଟର ପାଖାପାଖି ଅଛେ ତା, ବୁଝଲେ କି ନାଇଁ? ଏନ ଟିକେ ମୁଇଁ ଗୋଟେ 5-10 ମିନିଟ୍ ଟିକେ ରିଲାକ୍ସ କରମି, ତାପରେ ଯାଇକରି ମୁଇଁ ଯିମି। କେତେ ଚଲାମି ଗାଇଜ୍, ପୁରା ହାତ ଗୋଡ଼ କିଛି ନାଇଁ କହନା, ଯେନ୍ ପ୍ରକାର ପେନ୍ ହଉଛେ ଯେ ଚଲା, ଗୁଟେ ଲୋକ୍ କେତେ ଯିବ କହ ତ, କେତେ ଚଲାବ ଗାଡ଼ି? ଫାଇନାଲି ମୁଇଁ ପହଞ୍ଚି ଯାଇଛେ ମୋର୍ ଡେଷ୍ଟିନେସନକେ। ଇହାଦେ ଆଉ ଟିକେ ଅଳ୍ପ ଦୂରିଆ ଅଛେ, ମୁଇଁ ଆମର୍ ମାନେ ଯେନ୍ ଜାଗାରେ ମୋର୍ କାମ ମାନେ ଥିବେ, ଏ ଜାଗାଟା କେନ୍ ଜାଗା ଗାଇଜ୍, କମେଣ୍ଟ କରନ୍, ବୁଝଲେ କି ନାଇଁ? ଓ, ଫାଇନାଲି ଏବେ ମତେ ମୋର୍ ଜୀବନକେ ଟିକେ ଶାନ୍ତି ମିଲଲା। 200-300 କିଲୋମିଟର ଗାଡ଼ି ଚଲେଇ ଚଲେଇ ଏନ୍ତା ଲାଗିଥିଲା ନା ଯେ ଗାଡ଼ି ଗୁଡ଼ା ଛାଡ଼ି ଦେଇ କରି କେନ୍ ଆଡ଼େ ଗୋଟେ ଶୁଇ ଦେ ହେନ୍ତା ଲାଗୁଥିଲା, ବୁଝଲେ କି ନାଇଁ? Staring down the barrel, waiting for the final gates to open to a new tomorrow. Moving with the motion, following the light that sets me ଫାଇନାଲି ଏବେ ମୁଇଁ ପହଞ୍ଚି ଯାଇଛେ ଆମର ଏନକେ, ଯେନ୍ଟା କି ଆମର ଭାଇମାନେ ଦେଖି ପାରୁଥିବ, ମୋର୍ ଭାଇମାନେ ମୋର୍ ଇଏ ଗାଡ଼ିରେ କାଣା ସାମାନ କେତେ ଲୋଡ କରୁଛନ୍। ହାଏ ଭାଇ। ହଁ ଭାଇ। ତମ ନାଁ କାଣା? କୋଉ ଡିଷ୍ଟ୍ରିକ୍ଟ? ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟ ଭାଇ। କଳାହାଣ୍ଡି, ହଁ। ତ ଏଇଟା ମୋର୍ ଭାଇ ଗୋଟେ ନାଁ ପାଇଗଲି, କଳାହାଣ୍ଡି। ତମେ? ତମେ ବି କଳାହାଣ୍ଡି, ହେଁ? ତ କଳାହାଣ୍ଡି କେତେ ଭାବରେ ତମେ ମିସ୍ କରୁଛ ଟିକେ କହିଦିଅ। ହଁ, ଘର୍ ନାଇଁ ଯାଇକରି କେତେ ଦିନ ହେଲାନ? ମାସେ ହେଲାଣି। ହଁ? ମାସେ ହେଇଛି। ମାସେ, ତମର 2 ମାସ ହେଇଛି? ତାଙ୍କର 2 ମାସ, ମୋର ମାସେ। କାହାକେ ବେଶୀ ମନେ ପକଉଛ? ମାକୁ ବେଶୀ ମନେ ପକାଏ, ବାପାକୁ ବେଶୀ ମନେ ପକାଏ। ଓହୋ, ଟିକେ କହିଦିଅ, I miss you ମା ବାପା, ଟିକେ କହିଦିଅ। ହେଁ? ତ ମିସ୍ you କହିବାଟା ଭାଇ ଟିକେ ଲାଜ ହେଇଯାଉଛନ୍। ତମେ କାହାକୁ ମିସ୍ କରୁଛ ଭାଇ? ତ ଭାଇମାନେ ଏଇଟା ସବୁ, ତମେ ସବୁ କଳାହାଣ୍ଡି ନା କାଁ? ହେଁ? ଭାଇମାନେ ସବୁ ଏଇଟା ଆମର କଳାହାଣ୍ଡି ଭାଇମାନେ ନା ସବୁ ଏଇଟା। ଏଇଟା ଆନ୍ଧ୍ରାରେ ଆକ୍ଚୁଆଲି ଏନ କାମ କରୁଛନ୍। ଆସି କେତେ ମାସ ହେଲାନ ଦାଦା? ହେଲାଣି 2 ମାସ। ହେଁ? 2 ମାସ ହେଲାଣି। 2 ମାସ, ସବେ ଖାଲି 2 ମାସ ହେଇଛି। ହଁ। ଆଚ୍ଛା, ଦୀପାବଳି ଯାଇଥିଲ କି ନାଇଁ? ନାଇଁ। ହେଁ? ଯାଇନି। ଦୀପାବଳି ବି ଯାଇନାହିଁ, ହେଁ? ତ ଗାଁକେ ତମେ କେବେ ଯିବାର ତମର ଏମ୍ ଅଛି? ରବିବାର। ହେଁ? ରବିବାର। ରବିବାର ଦିନ? ହଁ। ଆଉ କେବେ ଆଇବ କି ନାଇଁ? ଶୁଣ ୟାର, ବ୍ଲଗଟେ ବନଉଛେ ଏଇଟା, ମୋର ୟୁଟ୍ୟୁବ ଚ୍ୟାନେଲ ଅଛି। ମୋର ୟୁଟ୍ୟୁବ ଚ୍ୟାନେଲ ଅଛି ଭାଇ, ବ୍ଲଗ ବନଉଛେ, ବୁଝିଲ କି ନାଇଁ? ହଁ, ତ ତମର ଗାଁନେ ବେଶୀ କାହାକେ ବେଶୀ ମିସ୍ କରୁଛ ଭାଇ? ନାଇଁ। କାହାକୁ ମିସ୍ କରୁନା? ଆରେ ୟାର, କାହାକୁ ତ ମା, ବାପା, ଭାଇ, ଭଉଣୀ, ନିଜର ସ୍ତ୍ରୀ ବି ଥିବା, ନିଜର ଛୁଆ ଥିବା, ତ ମ୍ୟାରେଜ ନାଇଁ ହେଇ କାଁ? ହେଁ? ମ୍ୟାରେଜ ହେଇଛେ କି ନାଇଁ? ତମର ଛୁଆ ପିଲା ଅଛେ କି ନାଇଁ? ଅଛି। ହେଁ? ଛୁଆ ପିଲା ଟୋଟାଲ ବି ତମେ ମନେ ନାଇଁ ପକାବାର? ମନେ ପକାଇବ ନାଇଁ କି? ହେଁ? ମନେ ପକାଇବା କେଉଁଠି ନା ରେ? ଆଚ୍ଛା, ଆଚ୍ଛା, ମନେ ପକଉଛ ତ। ଯେ କାଇଁ କରବା, ପଇସା ଲାଗି ତ ରହିବା ପଡୁଛେ, ପଇସା ଲାଗି ତ, ହଁ। ହଁ, ହଁ। ପଇସା ଲାଗି ତ ରହିବା ପାଇଁ ଅଛି। ହଉ, ଠିକ୍ ଅଛେ ଦାଦା, କାଣା ଲୋଡ କରୁଛ କର। ମୁଇଁ ବି ଜଲଦି ଯିବାର ଅଛେ। ହଁ, ଗାଇଜ, ଯେନ୍ତା କି ଭାଇମାନେ କାଇଁ କରବା, ବାହାରେ ରହିଲେ ବି ପଇସା ତ ଯାହା କରୁ ଦୁନିଆ ପେଟ ଲାଗି ଆମେ ଚଲବା ଲାଗି ତ କିଛି ନା କିଛି କରବା ଲାଗି ପଡ଼ବା। ତ ଗାଇଜ, ଆଉ ବ୍ଲଗ ଆଉ ମୋରଟା ବେଶୀ ଲମ୍ବା ହେଇଯାଉଛେ, ମୁଇଁ ଆଉ ବେଶୀ ଲମ୍ବା ମୁଇଁ ବନେଇ ନାଇଁ ପାରେ। ତ ଆଜଟା ଜର୍ଣ୍ଣି ହେଲା ବହୁତ, ଆକ୍ଚୁଆଲି ଏତେ ଏନ୍ଜୟ ବି ଥିଲା ଆଉ ଏତେ କଷ୍ଟ ବି ଥିଲା। ଆଜ୍ ବହୁତ ଟାୟାର୍ଡ, ମତେ ଏତେ ଟାୟାର୍ଡ ଲାଗୁଛେ ଆକ୍ଚୁଆଲି। 200-300 କିଲୋମିଟର ଗାଡ଼ି ଚଲାବାଟା ଯେ ଚଲେଇଛେ ସେ ଜାନିଛେ ଭାଇ। ତ ଆଜ୍ ରାସ୍ତାନେ ବି ମୁଇଁ ବହୁତ ଗୁଡ଼ା ଫେସ୍ କରିଛେ, ଆଉ ବହୁତ ଜାଗାନେ ମୁଇଁ ବହୁତ ମାନେ ବହୁତ ଅଲଗା ଅଲଗା ପ୍ରକାର ମୁଇଁ ମାନେ ବହୁତ ଜିନିଷ ମୁଇଁ ଏକ୍ସପିରିଏନ୍ସ ନେଇ କରି ମୁଇଁ ଆସିଛେ। ଆକ୍ଚୁଆଲି ଏତେ ଭିଡ଼ିଓ ମୁଇଁ ନାଇଁ ବନେଇ ପାରେ, କାଏଁ ଯେ ବୋଲେ ନାଇଁ ବନାବା କାରଣ ହଉଛେ କାଣା କି ମୁଇଁ ଆକ୍ଚୁଆଲି ଏକଲା, ମାନେ ଏକଲା ହିଁ ମୁଇଁ, ମାନେ ଜଣେ ଲୋକ ହିଁ ମାନେ ଏଥି ରହିଲି। ତ ଆକ୍ଚୁଆଲି ମତେ ବି ଏତେ ଟିକେ ମାନେ ଭିଡ଼ିଓଟା ବନାବା ଲାଗି ଏତେ ମୁଇଁ ସଖ ନାଇଁ, ମାନେ ସଖ ନାଇଁ କରିପାରି। ଯେ କି ଦୁଇ ଜଣ ରହିଲେ ବୋଲେ ମତେ ଟିକେ ଭିଡ଼ିଓ ବନାବା ଲାଗି ଆଉ ଟିକେ ଉସତ ଲାଗିଥିତା। ତ ହେଟା ବହୁତ କିଛି ଆକ୍ଚୁଆଲି ମୁଇଁ ବନେଇ ନାଇଁ ପାରି। ତ ଗାଇଜ୍, ମୁଇଁ ଆଉ ଗୋଟେ କଥା କହେବା ଲାଗି ଚାହୁଁଛେ। ଥମ୍ବନେଲ୍ ଦେଖି ଯେ ବି ଆସିଛ ମୋର୍ ଭିଡ଼ିଓ ଦେଖବା ଲାଗି, ଆକ୍ଚୁଆଲି ବିନା ପରମିଟ୍ନେ ମୁଇଁ ଆସିଛେ ଆନ୍ଧ୍ରାକେ, ବୁଝଲ କି ନାଇଁ? ତ ଆକ୍ଚୁଆଲି ତମେ ବି ଆସିପାରବ, ତମେ ବି ଆସିପାରବ, ବିନା ପରମିଟ୍ନେ ଆନ୍ଧ୍ରାକେ ଆସିପାରବ, ଲେକିନ୍ ତମର୍ ପାଖେ ଇହାକେ ମାନେ ତମର୍ ଷ୍ଟେଟ୍କେ ଯାଇକିନା ତମର୍ RTO ଅଫିସ୍କେ ଯାଇକିନା ତମେ ତାଙ୍କର୍ ସେନ ମିଟ୍ କରବାର୍ ଅଛେ। ଆଉ 1 ଡେ, 2 ଡେ, 1 ମନ୍ଥ ହେନ୍ତା ପରମିଟ୍ ମାନେ ରହିସି, ଏ ଷ୍ଟେଟ୍ରୁ ସେ ଷ୍ଟେଟ୍ ବୁଲବା ଲାଗି ହେନ୍ତା ରହିସି। ତ ବେଶୀ ନାଇଁ, 400-500 ଟଙ୍କା ଆଡ଼େ ଏନ୍ତା ଫାଇନ୍ ଲାଗ୍ସି, ବୁଝଲେ କି ନାଇଁ? ମାନେ ପର୍ଚିଟା ବନାବା ଲାଗି ପଡ଼ବା, ବୁଝଲେ କି ନାଇଁ? ଆଉ ଯଦି ତମର୍ ତ ନ୍ୟାସନାଲ୍ ପରମିଟ୍ ଅଛେ ବୋଲେ ତ କେନ ବି ପର୍ଚି ଫର୍ଚି ବନାବା ଦରକାର୍ ନାଇଁ ନା। ତ ଏନ୍ତା ହେଇକିନା ମୁଇଁ ଆକ୍ଚୁଆଲି ପର୍ଚିଟେ ବନେଇ କରି ମୁଇଁ ଆସିଛେ। ଆକ୍ଚୁଆଲି ବିନା ପରମିଟ୍ରେ ଦୁସରା ଷ୍ଟେଟ୍କେ ଯିବ ବୋଲେ ଗାଇଜ୍, ଆକ୍ଚୁଆଲି ବହୁତ ବଡ଼, ମାନେ ବହୁତ ବଡ଼ କ୍ରିଟିକାଲ୍ ଇସ୍ୟୁ ହେଇଯାଏସି। କାଏଁ ଯେ ବୋଲେ କି ଗୋଟେ ଥର ମୋର୍ ହେନ୍ତା ହେଇଛେ। ଆକ୍ଚୁଆଲି ୱିଦାଉଟ୍ ଇଏ ପରମିଟ୍ ମୁଇଁ ପଲେଇ ଆସିଥିଲି। ଆକ୍ଚୁଆଲି ଚେକିଂଟା ଚାଲିଥିଲା, ବୁଝିଲେ କି ନାଇଁ? ଆକ୍ଚୁଆଲି ପୋଲିସ ଧରଲେ, ତାପରେ ସିଧା ମତେ କହିଲେ ଯେ ସିଧା ତୁଇ ନେଇ କରି ତୋର୍ DLଟା ନେଇ କରି, ତୋର୍ DLରେ ସିଧା କେସ୍ ପଠା ହେବା ବୋଲିକରି ସିଧା ମୋର୍ ମାନେ DLରେ, DL ମାଗିକରି ସିଧା ମତେ କେସ୍ ଠୁକବାର ମୋର୍ ସବୁ ପ୍ଲାନିଂ ଥିଲେ ତାଙ୍କର। ମାନେ ପ୍ଲାନିଂ ନାଇଁ, ସେଟା ଯେନ୍ଟା ରୁଲ୍ ଅଛେ, ରୁଲ୍ ଅଛେ, ତ ତାଙ୍କର କେସ୍ କରବାର ତାଙ୍କର ଇଏ ଥିଲା। ତ ମୁଇଁ କାଇଁ କରମି? ମୁଇଁ ତ ଆକ୍ଚୁଆଲି ମୋର୍ ରେଲୱେ ପ୍ରୋଜେକ୍ଟ ନା ଚାଲିଛେ, ତ ଆମର ବି ମେନ୍ ଅଫିସର ଗୁଟକେ ମୁଇଁ କଲ୍ କଲି, ତ ଏନ୍ତା ସେନ୍ତା ବଗେରା ବଗେରା ହେଲା। ଆଉ ଆକ୍ଚୁଆଲି ଆମର ରେଲୱେ ପ୍ରୋଜେକ୍ଟର ଯେନ୍ ମେନ୍ ଓନର୍ ବି ସେ ହେଉଛେ ହାଇଦ୍ରାବାଦର, ସେ ବି ତେଲୁଗୁ ଲୋକ ଆଏ, ବୁଝିଲେ କି ନାଇଁ? ତ ସେ କଥାବାର୍ତ୍ତା ହେଲା ଆଉ ମତେ ଏଟା ଫାର୍ଷ୍ଟ ଆଣ୍ଡ ଲାଷ୍ଟ ବୋଲି ଚାନ୍ସ ବୋଲିକରି ମତେ ଛାଡ଼ିଦେଲେ। ଆଉ ତ ଗାଇଜ୍, ଆପଣମାନେ ବି ଆସିପାରନ୍, ଲେକିନ୍ ତମର ବଡ଼ କଣ୍ଟାକ୍ଟ କିଏ ରହିବାର ଅଛେ, ତାହେଲେ ବିନା ପରମିଟ୍ରେ ଆସିପାରବ, ନାଇଁ ବୋଲେ ନାଇଁ। ନାଇଁ ବୋଲେ ସିଧା ତୁମେ RTO ଅଫିସ୍କେ ଯିବ, ତାପରେ ପର୍ଚି ଏନ୍ତା କାଟିକରି ଆଇବ, 1 ଡେ, 2 ଡେ ଏନ୍ତା ରହିସି, ମାନେ ପରମିଟ୍ଟା, ବୁଝିଲେ କି ନାଇଁ? ସୋ ଗାଇଜ୍, ଆଜ୍ ବ୍ଲଗ୍ଟା ଏତେ ହିଁ ମୁଇଁ ଶେଷ କରବା ଲାଗି ଚାହୁଁଛେ। ଦେଖିପାରୁଥିବେ, ମୋର୍ ଏତେ ଧୁରିଆ ଜର୍ଣ୍ଣି କରି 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 ମୋର୍ ଫେସ୍ ବି ପୁରା ଇଏ ହେଇଗଲାନ, ବୁଝିଲେ କି ନାଇଁ? ଆଉ ମତେ ଆଉ କିଛି କହେବାକେ ବି ଇଚ୍ଛା ନାଇଁ ଲାଗବାର୍। ତ thank you so much. ଆଜ୍ ମୋର୍ ବ୍ଲଗ୍ଟା ଯଦି ଭଲ୍ ଲାଗିଥିବା ବୋଲେ, ଯେ ବି ନୂଆ ଅଛ ଭାଇ ମୋର୍ ଚ୍ୟାନେଲ୍ରେ, ଜରୁର ସବସ୍କ୍ରାଇବ୍ କରିକିନା ଯିବେ। ଆଉ ଲାଇକ୍, କମେଣ୍ଟ କରବା ଟୋଟାଲ୍ ନାଇଁ ଭୁଲନ୍ ଗାଇଜ୍, ଯେନ୍ତା କି ନେକ୍ସଟ ଭିଡ଼ିଓଟା ଆଉ କେନ୍ତା ସିଷ୍ଟମ୍ ମୁଇଁ ବନାମି, ତ ସେ ପ୍ରକାର ଲଗେ କମେଣ୍ଟଟା କରବେ। Okay, love you so much, bye bye.